ଇଟା ହଉଛେ ଏଲ୍ ରଡ୍। ଆଉ ବୋର୍ ପଏଣ୍ଟ ପାଏନ୍ କେନ୍ତା କରି ଚେକ୍ କରାହେସି, ଇ ଭିଡିଓ ମାଧ୍ୟମରେ ଜଣାମି। ଦେଖବେ କେନ କେତେ ପାଏନ୍ ଅଛେ, ସେଟା ତ ଅଲଗା ହିସାବେ ଜନା ପଡ଼୍ସି। ବାକି ପାଏନ୍ ଯେନ୍ ଜାଗାନ ଅଛେ, କେନ୍ତା ମୁଭମେଣ୍ଟ ହେସି, ରଡ୍ ରିସିଭ୍ କରସି, ସେଟା ଆପଣମାନଙ୍କୁ ଦେଖାମି। ଇନ ପାଏନ୍ ନିନ, ତାମାନେ ବାହାରକେ ଯାଉଛେ। ଇ ଜାଗାନ ରିସିଭ୍ ହେଲା, ଇ ଜାଗାନ ପାଏନ୍ ଅଛେ। ଗୁଟେ ଧାର ଗଲା, ଫେର୍ ଇଆଡ଼େ ପାଏନ୍ ନିନ। ଇ ଜାଗାନ ଫେର୍ ଅଲଗା ମୁଭମେଣ୍ଟ ହେଲା, ରିସିଭ୍ ହେଲା ପାଏନ୍, ଧାର୍ ଇଟା ବି ଅଛେ। ଟିକେ ଆଗକେ ପଲେଇ ଗଲେ ପାଏନ୍ ନି ବତାବା, ଟିକେ ପଛକେ ଗଲେ ପାଏନ୍ ବତଉଛେ। ଦୁଇଟା ଧାର୍। ଇ ଜାଗାନ ବି ପାଏନ୍ ନିନ। ଇଟା ଗୁଟେ ଧାର୍ ଅଛେ, ଫେର୍ ପାଏନ୍ ରିସିଭ୍ ହଉଛେ। ଟିକେ ଆଗକେ ପଲେଇ ଗଲେ ଛାଡ଼ି ଦଉଛେ। 3 ନମ୍ବର ଧାର୍ ଗଲା। ଇଟା ଗୁଟେ ଧାର୍ ଅଛେ। ଇନ ରିସିଭ୍ ହଉଛେ। ଇଟା ଗୁଟେ ପାଏନ୍ ଅଛେ। ତାମାନେ ଚାରିଟା ଧାର୍‌ର ସେଣ୍ଟର ପଏଣ୍ଟ କେନ୍ତା କରି ମିଲାମା ଦେଖବେ। ଇଟା ତାମାନେ ସେଣ୍ଟର ଏ। ଆଉ ଇନ 3 HPର ପାଏନ୍ ଜନା ପଡୁଛେ। 3ର ମୋଟରଟେ ଫୁଲ୍ ଚଲବା। ଆରେ ପଥରରେ ଘାଏ ଚେକ୍ କରି ଦେଖମା, ପଥରରେ। ଦେଖୁନ୍, ଅଟୋମେଟିକ୍ ଉଠି ଯାଉଛେ। ଘୁଚି ଆଇଲେ ପାଏନ୍ ନାଇନ। ପାଏନ୍‌କେ ଗଲେ ଅଟୋମେଟିକ୍ ଅଲଗା ହୋଇଛେ, ଉଠି ଯାଇଛେ ପଖନ୍। ଆଉ ଯେନ୍ ଜାଗାରେ ବି ଶୁଖା ଧାର୍ ଥିବା, ଶୁଖା ଗ୍ୟାପ୍ ଥିବା ବି, ତାମାନେ ନଡ଼ିଆ ଉଠବା, ପଥର ଉଠିଯିବା, ଆଉ ରଡ଼୍ ବି ରିସିଭ୍ କରସି। ସେଟା ଜାନବାର୍ ଲାଗି ହେଲେ ଅଲଗା ହିସାବେ ଜନା ପଡ଼୍ସି। ବାକି ଇ ଜାଗା ଯେନ୍ଟା ଅଛେ, ଇଟା ପାଏନ୍ ଅଛେ। ଲଗଭଗ୍ 3 HPର ପାଏନ୍ ଇ ଜାଗାରେ ବାହାରବା। ଯେନ୍ ଭାଇମାନେ ବି ପାଏନ୍ ଚେକ୍ କରାବାର୍ ଲାଗି କହେବେ ବେଲେ ମୋବାଇଲ୍ ନମ୍ବର୍ ଇଥିରେ ଦେଇଦେମି, କଲ୍ କରିପାରବେ। କେତେ HP ପାଏନ୍ ବାହାରବା ଚେକ୍ କରି କରି କହି ବି ପାରମା। ଯେନ ଯଦି ଶୁଖା ଗ୍ୟାପ୍ ଥିବା, ଉଠିଗଲେ, ହେନ ଯଦି କୁଡ଼ି ଦେଲେ ଶୁଖା ହେଥିର୍ ଲାଗି ବାହାରି ଯାଏସି, ପାଏନ୍ ନି ବାହାରେ। ସେଟାକେ ଜାନବାର୍ଟା ମେନ୍ ଜିନିଷ୍ ଏ। ଆଉ ପାଏନ୍ କେତେ HPର କେନ୍ ଜାଗାରେ ଅଛେ, ସେଟା ଜାନବାର୍ ଜରୁରୀ ଏ। ହେଥିର୍ ଲାଗି ପଏଣ୍ଟ ମାନେ ଫେଲ୍ ହେଇଯାଉଛେ, ପାଏନ୍ ସକ୍ସେସ୍ ନି ହେଇପାରବାର୍। ଆଉ ଇ ଭିଡିଓକେ ଯେନ୍ ମାନେ ବି ଦେଖୁଛନ୍, ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ ନି ଭୁଲବେ।